ଜୟ ଜଗନ୍ନାଥ। ଖାଦ୍ୟର ମହକରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଛୁଆ ଠାନୁ ବଡ଼ ତକ୍ ଖାଏବାକେ ନାଇଁ ଥକନ୍। ଆଜି ଆମେ ନୂଆ ପ୍ରୋସେସ୍‌ରେ ବନାମା ଚଟପଟା ଶ୍ରୀ ଅଏଁଲା ଆଚାର। ଚାଲୁନ୍, ବନାବାରଟା ଷ୍ଟାର୍ଟ କର୍ମା। ପହେଲା ଆଚାରର ମସଲାକେ ପ୍ରିପେୟାର କର୍ମା। ଗ୍ୟାସ୍‌ରେ ପ୍ୟାନ୍‌ଟେ ବସାଲି। ପାନମୁହୁରି 1 ଚାମଚ, ଧନିଆ 1 ଚାମଚ, ଜିରା ହାଫ୍ ଚାମଚ ଆଉ ଶୁଖା ମିର୍ଚା ପାଞ୍ଚ ସାତଟା ଦେଲି। ସବୁ ଟିକେ ଭାଜି ହେଇଗଲା ଯେନ୍ତା, ତାହାକେ ଥଣ୍ଡା ହେବାର୍ ଲାଗି ଦେଲି। ଥଣ୍ଡା ହେଲା ପରେ ଦରଦରା ଗ୍ରାଇଣ୍ଡ କରିଦେଲି। ଅଁଲା ଆଚାରର ମସଲା ରେଡ଼ି ହେଇଗଲା। ଚାଲୁନ୍, ଆଚାରର ପ୍ରୋସେସ୍ କର୍ମା। ଦେଖୁନ୍, ଇଟା ଇଟଲି ଛାଞ୍ଚଟେ ଗ୍ୟାସ୍‌ରେ ପାଏନ୍ ଗିଲାସେ ଦେଇକରି ଗରମ କଲି। ତାର୍ ଉପରେ ଏନ୍ତା ଜାଲି ଗୁଟେ ବସାଲି। ସେଥି ଝାଞ୍ଜବାର୍ ଲାଗି ଅଏଁଲା 600 ଗ୍ରାମ ଦେଲି ଆଉ ଢାକନିକେ ଘୁଡ଼େଇ ଦେଲି। 10 ମିନିଟ୍ ଭିତରେ ଦେଖୁନ୍, ଅଁଲା ସିଝି ଯାଇଛେ। ଅଁଲା ଥଣ୍ଡା ହେଲେ ଆଚାରର ପ୍ରୋସେସ୍ କର୍ମା। କଢ଼େଇଟେ ଗ୍ୟାସ୍‌ରେ ଗରମ କଲି, ସୁରସୋ ତେଲ୍ 4 ଚାମଚ ଦେଲି। ତେଲ୍ ଗରମ ହେଇଗଲା ପରେ ଅଧା ଚାମଚ ପଞ୍ଚ ଫୁଟନ୍ ଦେଲି, ହଲ୍‌ଦି ଚାମଚେ ଦେଲି, ଝାଞ୍ଜଲା ଅଏଁଲାକେ ତାପରେ ଦେଲି। ନୁନ୍ 1 ଚାମଚ ଦେଲି, କଶ୍ମୀରୀ ରେଡ଼୍ ଚିଲି ପାଉଡ଼ର ଅଧା ଚାମଚ ଦେଲି, ଟିକେ ଘାଣ୍ଟି ଦେଲି। ତାପରେ ଗୁଡ଼୍ 300 ଗ୍ରାମ ଦେଲି। ସବୁକେ ଚାରିଆଡ଼ୁ ଘାଣ୍ଟି ଘାଣ୍ଟି ଦେଲି। ଏନ୍ତା ଘାଣ୍ଟୁଥିଲି ଗୁଡ଼୍ ଶୁଖବାର୍ ତକ୍। ଗୁଡ଼୍ ଶୁଖିଗଲା। ଆଚାର୍ ମସଲାକେ ପହେଲାରେ ଦେଇଦେଲି ଆଉ ଭଲ୍ କରି ମିଶେଇଦେଲି। ଦେଖୁନ୍, ମସଲା କେନ୍ତା ଆଚାରରେ ଲଟପଟ ହେଇ ଲାଗିଗଲା ଯେ। ଅଧା ଘଣ୍ଟାରେ କେନ୍ତା ଅଏଁଲା ଆଚାର୍ ମୁଇଁ ବନେଇକରି ରେଡ଼ି କଲି ଯେ। ଆପଣମାନଙ୍କୁ ମୋର୍ ଇ ଅଏଁଲା ଆଚାରର ରେସିପି କେନ୍ତା ଲାଗଲା? ଭଲ୍ ଲାଗଲା ବୋଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ଜୁହାର।